ଜୟ ମା ଶିଖରବାସିନୀ। ଦର୍ଶକ ବନ୍ଧୁ, ଆଜ୍ 31 ଡିସେମ୍ବର 2025, ବରଷର ଲାଷ୍ଟ ଦିନ। ଆଉ କିଛି ଘଣ୍ଟା ପରେ ଏଇ ବରଷ ସରିଯିବା, ଆଉ ଆମେ ନୂଆ ବରଷ ଜାନୁଆରୀ 1 ତାରିଖ ଥି ପଦାର୍ପଣ କର୍ମା 2026 ମସିହାରେ। ଆଉ ଆପଣମାନେ ଯେନ୍ତା ଜାଣିଛନ୍ ଯେ 1 ଜାନୁଆରୀଟା ଆମର ଜିଲ୍ଲା, ସୁନ୍ଦରଗଡ଼ ଜିଲ୍ଲାର ପ୍ରତିଷ୍ଠା ଦିବସ ଆଏ। ଏଥର ଆମେ 79ତମ ଜିଲ୍ଲା ପ୍ରତିଷ୍ଠା ଦିବସ ମନାମା। ଆଉ ସେଥିର୍ ଲାଗି ଆପଣମାନକେ ଅନୁରୋଧ ଅଛେ ଯେ ଆପଣମାନେ ଆସୁନ୍, ମିଶିକିରି ମନାମା। ଆମର ମା ମାଏଟ୍ର ଜନ୍ମଦିନ କଥା ଆଏ। ଦର୍ଶକ ବନ୍ଧୁ, ସମସ୍ତେ ଯେନ୍ତା ଜାନିଛନ୍, ଆୱେର୍ ବି ହେଇଯାଉଛନ୍ ଧୀରେ ଧୀରେ ଯେ 1948 ମସିହା ଜାନୁଆରୀ 1 ତାରିଖ, ମାନେ ଗଡ଼ଜାତ ରାଜ୍ୟ ଗାଙ୍ଗପୁରଗଡ଼ ଆଉ ବଣାଇଗଡ଼କେ ମିଶେଇକିରି ଆଧୁନିକ ସୁନ୍ଦରଗଡ଼ ଜିଲ୍ଲା ଗଠନ ହେଇଥିଲା ଜାନୁଆରୀ 1 ତାରିଖ। ହେଥିର୍ ଲାଗି ଇଟାକେ ଆମେ ଜିଲ୍ଲା ପ୍ରତିଷ୍ଠା ଦିବସ ବା ସୁନ୍ଦରଗଡ଼ ଦିବସ ହିସାବରେ ପାଲନ କରସୁଁ। ଆଉ ଆପଣମାନେ ଯେନ୍ତା ଜାଣିଛନ୍, ସୁନ୍ଦରଗଡ଼ର ଇଷ୍ଟ ଦେବୀ ହଉଛନ୍ ଆମର୍ ମା ଶିଖରବାସିନୀ। ଦର୍ଶକ ବନ୍ଧୁ, କାଏଲ୍ ଆସୁନ୍ ସମସ୍ତେ ସାମିଲ ହଉଁ। ସବୁ MLA ମାନକେ ଚିଠି ଯାଇଛେ, ଆମର୍ ସାତ ସାତଟା MLA କେ ଚିଠି ଯାଇଛେ, MP କେ ଚିଠି ଯାଇଛେ, ନିମନ୍ତ୍ରଣ ଯାଇଛେ ଯେ ଆପଣମାନେ ଆସୁନ୍, ସୁନ୍ଦରଗଡ଼ ପ୍ରତିଷ୍ଠା ଦିବସରେ ସାମିଲ ହଉଁ। ସେମାନେ ତ ସୁଓମୋଟୋ ନିଜେ ନିଜେ ଆଏବାର୍ କଥା, କିନ୍ତୁ ପ୍ରଶାସନ ତାର୍ କର୍ତ୍ତବ୍ୟ କରିଛେ, ଚିଠି କରିଛେ। ଆଉ ସମଲେଇ ମନ୍ଦିରନୁ ରେଲି ବାହାରବା ଦର୍ଶକ ବନ୍ଧୁ, ସୁନ୍ଦରଗଡ଼ ସମଲେଇ ମନ୍ଦିରନୁ ସହର ପରିକ୍ରମା କରବା ସାଂସ୍କୃତିକ ରେଲି। ପ୍ରଶାସନ ଆଉ କମିଟି ସମସ୍ତଙ୍କେ ଅନୁରୋଧ କରିଛନ୍ ଯେ ଇ ରେଲିରେ ସାମିଲ ହଉଁ ସବୁ ସୁନ୍ଦରଗଡ଼ିଆ କହିକିରି। ଦେଖମା, ସାତ ସାତଟା MLA ସାମିଲ ହଉଛନ୍ କି ନି, MP ଗରା ସାମିଲ ହଉଛନ୍ କି ନି। ଆମର୍ ଯେନ୍ ଯେତ୍କି ମ୍ୟୁନିସିପାଲିଟି ଅଛନ୍, ମୁଖ୍ୟତଃ ସୁନ୍ଦରଗଡ଼ ପୌରପାଳିକା, ସେନର୍ ସବୁ କାଉନସିଲର ସାମିଲ ହଉଛନ୍ କି ନି, ଭାଇସ୍ ଚେୟାରମ୍ୟାନ୍ ସାମିଲ ହଉଛନ୍ କି ନି, ଆମର୍ ଚେୟାରମ୍ୟାନ୍ ମହୋଦୟା ସାମିଲ ହଉଛନ୍ କି ନି। କାଁଜେ ସୁନ୍ଦରଗଡ଼ ପୌରପାଳିକାର କଥା କହେଲି, ଡେବ୍ରିଗଡ଼ ଭୁଜି ଗଲା ବେଲେ ତ 5 ବଜେ ଉଠିକିରି ଯାଉଛନ୍, କ୍ରିକେଟ ଖେଲଲା ବେଲେ ତ 7 ବଜେ ଉଠିକିରି କ୍ରିକେଟ ଖେଲୁଛନ୍। ବେଲେ 18ଟା ୱାର୍ଡ ମେମ୍ବର ନିଶ୍ଚିତ ଭାବରେ ଯୋଗ ଦେବେ କହିକିରି ମୋର୍ ଆଶା ଅଛେ ସମଲେଇ ମନ୍ଦିରନୁ ରେଲି ଥି। ଆମର୍ ଭାଇସ୍ ଚେୟାରମ୍ୟାନ୍ ଭି ଆସବେ କହିକିରି ଆଶା ରେଲି ଥି, କିନ୍ଦିରବେ ଆମର୍ ସାଙ୍ଗେ। ଆମର୍ ଚେୟାରମ୍ୟାନ୍ ମହୋଦୟା, ଆମର୍ ବୋହୂ ବି ଆସବେ କହିକିରି ମୋର୍ ଆଶା ଅଛେ। ଆଉ ନିଶ୍ଚିତ ଭାବରେ ଆସବେ ଲେଖେ ଲାଗୁଛେ। ସୁନ୍ଦରଗଡ଼ିଆ ହିସାବ ଥି ତ ଆସବାର୍ କଥା, ନି ଆସଲେ ପଛେ ପ୍ରଶ୍ନ ପଚରାମା। ଆମର୍ ସାତଟା MLA ଭିତରୁ ଯିଏ ନି ଆଏବା, MP ନି ଆଏଲେ ବି, ଆଉ ଯିଏ ବି ନି ଆଏଲେ, ପରବର୍ତ୍ତୀ ପର୍ଯ୍ୟାୟରେ କେହି କ୍ୱେଶ୍ଚନ୍ ନି କରଲେ ବି ମୁଇଁ କହେବି କାଁଜେ ନି ଆଏଲ କହିକି। ହେଥିର୍ ଲାଗି ସମସ୍ତେ ଆସୁନ୍। ତାର୍ ସାଙ୍ଗେ ସାଙ୍ଗେ ଆମର ଯେନ୍ ବିଭିନ୍ନ ରାଜନୈତିକ ଦଲ, କଂଗ୍ରେସ, BJD, BJP, ଅନ୍ୟାନ୍ୟ CPI, ସମସ୍ତଙ୍କେ ମୁଇଁ କହୁଛେଁ ଯେ ସମସ୍ତେ ଆସୁନ୍, ତାଙ୍କର ସଭାପତିମାନେ ଆସୁନ୍, ଲୋକ୍ ନେଇକିରି ଆସୁନ୍ ଆଉ ସାମିଲ ହଉନ୍। ଆଉ ଖାଲି ଇଲେକ୍ସନ୍ ବେଲେ ମୁଇଁ ସୁନ୍ଦରଗଡ଼ିଆ କହେଲେ ନି ହୁଏ, ଆସୁନ୍ ମିଶିକିରି ଇ ଦିନଟାକେ ମନାମା। ଆଉ ଯେନ୍ମାନେ ସୁନ୍ଦରଗଡ଼ରୁ ଦରମା ପାଉଛନ୍ ସରକାରୀ ଅଧିକାରୀ, IAS officer ଗରା, OAS officer ଗରା, କଥା ତ ଦେଇଛନ୍, ପ୍ରଶାସନ ଦେଇଛେ ଯେ ସବୁ ଅଧିକାରୀମାନେ ଆମେ ଆସ୍ମୁ କହିକିରି। ଦେଖମା କିଏ କିଏ ନି ଆସୁନ୍। ଆଉ ଯିଏ ନି ଆଏବେ, ଜିଲ୍ଲାପାଳ, ଏଟା ମଜାକ ଥି କହୁଛେ, ତାଙ୍କର ଦରମା ବନ୍ଦ କରବେ କା ଦିନେର? ଦେଖମା। କିନ୍ତୁ ମୋର୍ ଆଶା ଅଛେ ସବୁ ଅଧିକାରୀମାନେ ଆଏବେ। ଦର୍ଶକ ବନ୍ଧୁ, ଆଶା ଅଛେ ଟାଙ୍ଗରପାଲି ବ୍ଲକର ଆଜ୍ BJPର କେନ୍ ନେତା 15 କେଜି ମାଂସ କଟେଇଛନ୍, ଭୁଜି ଭୁଜା କରବେ ପୁରୁଣା ବରଷ ଥି। ଲାଗୁଛେ ଅନୁରୋଧ ବି ତାଙ୍କେ କରବି, ସେ BJP ନେତା ଟାଙ୍ଗରପାଲି ବ୍ଲକର, ଯେ କାଏଲ୍ କମ୍ ସେ କମ୍ 15 କେଜି ମାଂସ କଟେଇଛନ୍ ବେଲେ 15 ଲୋକ୍ ହେଲେ କାଏଲ୍ ନେଇକରି ଆସୁନ୍ ତାଙ୍କର୍ ନେତୃତ୍ୱରେ ଆଉ ଆମର୍ ସାଂସ୍କୃତିକ ରେଲିରେ ସାମିଲ ହଉନ୍ କହିକରି। ଲାଗୁଛେ ଆସବେ ହି, କାଏଁଯେ କି ଯଦି ରାତି ମାଂସ ଖାଏବେ, ସକାଲେ ତାଙ୍କର୍ ଲୋକମାନେ ନିଶ୍ଚିତ ଭାବେ ସାମିଲ ହେବେ, ତାଙ୍କର୍ନୁ କଥା ନେଇଯିବେ, ତାନୁ ଶିକାର ଖୁଆବେ। ଏତ୍କି ତ କରିପାରବେ ସେ ନେତା, ଟାଙ୍ଗରପାଲି ବ୍ଲକର BJP ନେତା, ଯିଏ କି ଆଜ୍ 15 କେଜି ମାଂସ କଟେଇଛନ୍, ସୁଖାଟା ବିନା ପାଏନ୍ର। ଦର୍ଶକ ବନ୍ଧୁ, ଟିକେ ଥଟ୍ଟା ପରିହାସ ବି ମୁଇଁ କରିଦେସି, କାଏଁଯେ କି ଆପଣଙ୍କର ଲାଗି ଭିଡ଼ିଓ ବି ରୋଚକ ହେବାର୍ କଥା। ଦର୍ଶକ ବନ୍ଧୁ, ପ୍ରଶାସନ କହେଲା ଯେ ଏଥର ଆମେ ଜିଲ୍ଲା ପ୍ରତିଷ୍ଠା ଦିବସକେ ଅଲଗା କର୍ମା କହିକିରି। ନିଶ୍ଚିତ ଭାବରେ ବଢ଼ିଆ କଥା। ଆଉ ଯତ୍ରାନୁ ଅଲଗା କରିଦେଲା। ଯତ୍ରା ଥି ତାଙ୍କର କାଣା କନସେପ୍ଟ ଥିବା କି ଆମକେ, ଆମେ ଆଦିବାସୀ ଜିଲ୍ଲା କହିକିରି ତମରଟା ତରା ଥି କର କହିକିରି ଭାଲ କହିଥିବେ, ସେଟା ଦୁସରା କଥା, ପଛେ ଦେଖମା। କିନ୍ତୁ ଇଟା ବି ବହୁତ ବଢ଼ିଆ ସଜାସଜି ଚାଲିଛେ NKK ଗ୍ରାଉଣ୍ଡରେ। ଜିଲ୍ଲା ପ୍ରଶାସନ ଭି ଆଗଭର ଅଛେ। ଆଉ ଯଦି ଏଥି କାଣା ଆପଣ କମି ଦେଖବେ, ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ ଜନାବେ ଯେ ଏନ୍ତା ହେବାର କଥା, ଆହୁରି ସୁନ୍ଦର ହେବାର କଥା, ପ୍ରଶାସନ କରି ନି ଜାନଲା। ଆପଣ କମେଣ୍ଟ ମାଧ୍ୟମରେ ଜନାବେ, ନିଶ୍ଚିତ ଭାବରେ ମୁଇଁ ସର୍ବସମ୍ମୁଖରେ ଜିଲ୍ଲାପାଳକେ, ତାଙ୍କର ଟିମ୍କେ କହେବି ଯେ ଇଟା ନି ହେଲା ଆଉ ଇଟା ହେବାର କଥା। କାଁଜେ କି ବହୁତ ଲୋକ୍ ପିଠ୍ ପଛ୍ ଆଡ଼େ ପ୍ରଶାସନକେ କହେସନ୍, ସେଟା ରିପୋର୍ଟର ହଉ କି ଆମର୍ ସୁନ୍ଦରଗଡ଼ ଟାଉଟର ଷ୍ଟ୍ରିଟ୍‌ର ଟାଉଟର ନେତା ହଉ, ପ୍ରଶାସନ ଆଘେ କହି କାଜେ ତାଙ୍କର ଜିଭ୍‌ର ହାଡ଼ ନି ଥାଏ କି ମେରୁଦଣ୍ଡ ବଙ୍କା ବି ହେଇଯେସି, ସେମାନେ କହି ନି ପାରନ୍। ଆଉ ସୁନ୍ଦରଗଡ଼ିଆ ଲୋକ୍ ତ କେଭେ କହତ୍ ନି। ବେଲେ ସମସ୍ତଙ୍କର କଥା କିଏ କହେବା? ମୁଇଁ କହେବି ଅବଭିୟସଲି ଦର୍ଶକ ବନ୍ଧୁ, ଦେବେନ୍ଦ୍ର ଭିତ୍ରିଆ କହେବା, ନିର୍ଭୀକ ଭାବେ, ନିରପେକ୍ଷ ଭାବରେ। ଆପଣଙ୍କର ମନ୍ ଥି ଯାହା ବି ଆସୁଛେ, ଆପଣ କହୁତ୍। ଜିଲ୍ଲାପାଳ ସାମ୍ନା ଥି ଜାନୁଛେଁ, ଆପଣ କହି ନି ପାରନ୍। ପ୍ରଶାସନ ସାମ୍ନା ଥି ଜାନୁଛେଁ, ଆପଣ କହି ନି ପାରନ୍। କିନ୍ତୁ ଆପଣ ମତେ କମେଣ୍ଟ ମାଧ୍ୟମ ଥି ବତଉତ୍, ମୁଇଁ କାଣା କହେବି କହିକିରି ପ୍ରଶାସନକେ। ମୁଇଁ ସାମ୍ନା ସାମ୍ନି କହିଦେବି ଦର୍ଶକ ବନ୍ଧୁ, ଆଉ ତାଙ୍କେ ବତେଇଦେବି, ଆଉ ତାଙ୍କେ ସେନ୍ତା କରବାର୍ ଲାଗି ଆମେ ବାଧ୍ୟ ବି କର୍ମା। କାଁଜେ କି ଆମର୍ ମା ମାଏଟ୍‌ର ଜନମଦିନ କଥା ଏ, ଆମେ ଜୋରଦାର ସେ ମନାବାର୍ କଥା। ଦର୍ଶକ ବନ୍ଧୁ, ସାଂସ୍କୃତିକ କାର୍ଯ୍ୟକ୍ରମ ବି ହେବା, କିନ୍ତୁ ରେଲି, ସାଂସ୍କୃତିକ ରେଲିରେ ଆପଣମାନେ ସାମିଲ ହେବା ନିତାନ୍ତ ଜରୁରୀ। କାଏଲ୍ ଜୟ ଜଗନ୍ନାଥ ଟ୍ରକର୍ସ ଆସୋସିଏସନ୍ ବାଲେ ବି ତାଙ୍କର ମିଟିଂ ଫିଟିଂ କରିଛନ୍, ଆଉ ସେମାନେ ବହୁତ ମାତ୍ରାରେ ଯୋଗ ଦେବେ କହିକିରି ଯାହା ସୂଚନା ମିଲୁଛେ ବିଶ୍ୱସ୍ତ ସୂତ୍ର। ବୋଇଲେ ଏସଟିଓ ବାଲେ ବି ସାମିଲ ହେବେ କି ନି, ଦେଖୁଁ, ସାମିଲ ହେବେ କି ନି, କାଏଲ୍ ତାଙ୍କର କେତେ ମେମ୍ବର ଆଉଛନ୍। ସବୁ ତ ସୁନ୍ଦରଗଡ଼ିଆ ବିସ୍ଥାପିତ ୟୁନିୟନ ହଉ କି ଆଉ ଯେତେ ବି ଟ୍ରକ୍ ୟୁନିୟନ ଅଛନ୍ ସୁନ୍ଦରଗଡ଼, ସେମାନେ ବି ରେଲିରେ ସାମିଲ ହେବାର କଥା। କାଏଲ୍ ଦେଖମା କିଏ କିଏ ଆଉଛନ୍ କି ଖାଲି ଗାଡ଼ି ଲୋଡ୍ ନି ହେଲା ବେଲେ ଖାଲି କାନ୍ଦୁଛନ୍, କିନ୍ତୁ ଯେନ୍ ମା ମାଏଟ୍ ନୁ ପଇସା କମଉଛନ୍, ସେଥିର୍ ଲାଗି ଟିକେ ସମୟ କାଏଲ୍ ଦେବେ କି ନି, ଦେଖମା ଦର୍ଶକ ବନ୍ଧୁ। ଯିଏ ନି ଆଲା, ସବକର୍ ନାଁ ଆମେ କହେମା ପରବର୍ତ୍ତୀ ଏପିସୋଡ କରାଥି। ଦର୍ଶକ ବନ୍ଧୁ, ମୁଇଁ ବାହାରଲି, ପ୍ରଚାର ପ୍ରସାରଟା ଟିକେ କମିଗଲା ଲେଖା ଲାଗ୍ଲା। ବ୍ୟାନର ଲଗେଇଛନ୍, ଯେନେ ଲଗେଇଛନ୍, ଲଗେଇଛନ୍, କିନ୍ତୁ ହସ୍ପିଟାଲ ଛକ୍ ଥି ବାଉଁଶ ଗାଡ଼ି କରି ବ୍ୟାନର ଲଗେଇ ନି ପାରଲେ। ଆମର ଇଆଡ଼େ ବାଇପାସ ଏଣ୍ଟ୍ରାନ୍ସ ଆଡ଼େ ବି ନି ନ ବ୍ୟାନର। ହଁ, ଖାଲି ଆଙ୍କେ ଦେଖେନି, ଦେଖ ଲଗେଇ ଦେଇଛନ୍ କି କେନ୍ତା ଲଗେଇଛନ୍ ଭଗବାନ ଜାନେ। କାଁଜେ କି ସେନେ ତ ସବୁ ଆଇଏଏସ୍ ଅଫିସର କରା ଡିସାଇଡ୍ କରୁଛନ୍ କେନ୍ତା ବ୍ୟାନର ଡିଜାଇନ ହେବା, କେନେ ଲାଗ୍ବା। ଆମର କଥା ତ ଶୁନବାର୍ ନି, ମାନେ ସୁନ୍ଦରଗଡ଼ର ଲୋକମାନଙ୍କର ତାଙ୍କର ତାଙ୍କର କରୁଛନ୍, କରୁନ୍ ଭାଇ। हमर ମା ମାଏଟ୍‌ର ଜନମଦିନ ଥି ସହଯୋଗ କରୁଛନ୍, ବଡ଼ କଥା ଏ। ହେନ୍ତା ସେମାନେ ଭାବୁଛନ୍, କହୁଛନ୍ ବି। କିନ୍ତୁ ଯେନ୍ଟା କହେବାର୍ କଥା ତ କହେମୁ ନା ଆମେ ଯେ ବ୍ୟାନର ଟିକେ କମିଗଲା, କାର୍ଡ ଗରା ପଠାବାର୍ କଥା ଲୋକମାନଙ୍କର୍ ନେ, ସେଟା ବି ପହଞ୍ଚଉଛନ୍ କି ନି ଯେ କିଏ ଜାନେ, ସେତାର କିଛି ଠିକ୍ ଠିକନା ନାଇନ। କାଏଁଯେ କି କୌଣସି କମିଟି ତିଆରି ନି ହେଇ, ପ୍ରଶାସନ ତାର୍ ମନେ ମନେ କରୁଛେ, ଭଲ୍ ହିଁ କରୁଥିବା। ଦର୍ଶକ ବନ୍ଧୁ, ସୁନ୍ଦରଗଡ଼ ପ୍ରତିଷ୍ଠା ଦିବସ କନସେପ୍ଟଟା 90 ଦଶକ ଥି ଆରମ୍ଭ ହେଲା। ସେତେବେଲେ ସେବା କହିକିରି ଗୁଟେ ଅନୁଷ୍ଠାନ, ସ୍ୱେଚ୍ଛାସେବୀ ଅନୁଷ୍ଠାନ, ଇଟା ପାଲନକେ ଆରମ୍ଭ କରଲା। ବହୁତ କିଛି ଲୋକର ମନେ ଥାଇପାରେ। ଆଉ ସେମାନେ ପହଲା ଆରମ୍ଭ କରଲେ, ପରେ ପଇସାର ଅଭାବ ହଉ କି ସେନର ସଦସ୍ୟମାନଙ୍କର ବ୍ୟସ୍ତତା କାରଣରୁ ହଉ, ସେଟା ଧୀରେ ଧୀରେ ବନ୍ଦ ହେଇଗଲା। ପ୍ରଶାସନ ବି ସହଯୋଗ ନି କରୁଥିଲା ସେତେବେଲେ। ପରବର୍ତ୍ତୀ ସମୟ ଥି ଯେତେବେଲେ ମାନେ 2000 ମସିହା ହେଲା, 21st century, ସେତେବେଲେ ବିଶ୍ୱାସ କହିକିରି ଗୁଟେ ସ୍ୱେଚ୍ଛାସେବୀ ଅନୁଷ୍ଠାନ ସେଟା ପାଲନ କରବାର୍ ଲାଗି ଆରମ୍ଭ କରଲା ପ୍ରତିଷ୍ଠା ଦିବସ। ଆଉ ଜୋରଦାର ସେ ବି ଆରମ୍ଭ କରା ହେଇଥିଲା। ହେତେବେଲେ ପୁରା ରେଲି ଫେଲି ହଉଥିଲା, ଲୋକମାନଙ୍କର ମନେ ଥିବା। ସମସ୍ତେ କହେସନ୍ ଯେ ବିଶ୍ୱାସ ଆରମ୍ଭ କରିଥିଲା କହିକିରି, କିନ୍ତୁ ପ୍ରକୃତରେ ସେବା ଯେନ୍ ଅନୁଷ୍ଠାନ ଥିଲା, ସେମାନେ ହିଁ ପ୍ରତିଷ୍ଠା ଦିବସ ଆରମ୍ଭ କରିଥିଲେ। ଦର୍ଶକ ବନ୍ଧୁ, ସମସ୍ତଙ୍କେ ତ ସବୁବେଲେ ସମ୍ବର୍ଦ୍ଧିତ କରାଯାଉଛେ, ପ୍ରଶାସନ ବିଭିନ୍ନ ଜାଗାରେ, ଠିକ୍ ଅଛେ, କିନ୍ତୁ ମୋର୍ ହିସାବରେ ଯେନ୍ ସେବା ଅନୁଷ୍ଠାନ ଆରମ୍ଭ କରିଥିଲା ଇ ପ୍ରତିଷ୍ଠା ଦିବସକେ, ମା ମାଏଟ୍‌କେ ସମ୍ମାନ ଜନାବାର୍ ଲାଗି ଆରମ୍ଭ କରିଥିଲା, ଯେନ୍ ଗୁଟେ ଟ୍ରେଡିସନ୍ ଆରମ୍ଭ କରଲା, ତାଙ୍କେ ବି ଡାକିକିରି ସମ୍ବର୍ଦ୍ଧିତ କରବାର୍ କଥା ସେବା ଅନୁଷ୍ଠାନର ଲୋକମାନକେ। ତାର୍ ବାଦ୍ ଯେନ୍ ବିଶ୍ୱାସ ଅନୁଷ୍ଠାନ, ସ୍ୱେଚ୍ଛାସେବୀ ଅନୁଷ୍ଠାନ ମହା ଆଡ଼ମ୍ବର ଥି ପାଲନ କରବାର୍ ଲାଗି ଆରମ୍ଭ କରଲା ଇ ପ୍ରତିଷ୍ଠା ଦିବସକେ ଘରୋଇ ହିସାବରେ, ସେ ତାର୍ ସଦସ୍ୟମାନକେ ବି କି ସେ ଅନୁଷ୍ଠାନକେ ବି ଡାକିକିରି ସମ୍ବର୍ଦ୍ଧିତ କରବାର୍ କଥା। କାଁଯେ କି ଡିସାଇଡ୍ ତ ଆଇଏଏସ୍ ଅଫିସର, ଓଏଏସ୍ ଅଫିସର ମାନେ କରୁଛନ୍, ଏତ୍କି ତ ବୁଦ୍ଧି ହେବାର୍ କଥା IAS officer, OAS officer ମାନଙ୍କର, ଜିଲ୍ଲାର ଅଧିକାରୀ ମାନଙ୍କର। ଦେଖମା କାହା କାହାକେ ସମ୍ବର୍ଦ୍ଧିତ କରୁଛନ୍। ସୁନ୍ଦରଗଡ଼ବାସୀ ସମ୍ବର୍ଦ୍ଧନା ଲାଗି ପାଗଲ ନୁହେଁ, କିନ୍ତୁ କର୍ଟସି ଗୁଟେ ଥିସି। ଜୁଏଲ ଓରାମ ଆଉଛେ, କେନ୍ ନେତା ଆଉଛେ ବୋଲେ ତ ତାକେ ସମ୍ବର୍ଦ୍ଧନା 15 ଥର କରୁଛନ୍। କିନ୍ତୁ ଏନ୍ତା ଅନୁଷ୍ଠାନ ମାନକେ କାଁ ଯେ ସମ୍ବର୍ଦ୍ଧନା ନି ଦିଆଯିବା? ଜିଲ୍ଲାପାଳର ବୁଦ୍ଧି ନି ନ ଭାଲ୍ କି ଅଲଗା IAS officer ମାନଙ୍କର ବୁଦ୍ଧି ନି ନ ଭାଲ୍? ଦେଖମା କେତେ ବୁଦ୍ଧି ଅଛେ। ଯଦି କି ଆପଣ ଖାଲି ରାଜନୈତିକ ନେତା ମାନକେ ନିଜର ପ୍ରମୋସନ ଚକ୍କର ସେ ଖାଲି ସମ୍ବର୍ଦ୍ଧନା ଦେଇକା ଯିସନ୍ ଆଉ ହାତ ମିଲାସନ୍ ବାଟେ। ଦେଖିକା ଯେ ବାକି ରହେବା ଦର୍ଶକ ବନ୍ଧୁ। ଆଉ ଯେନ୍ତା କି ସମସ୍ତେ ଜାନିଛନ୍, ମାନେ ଯେନ୍ତା ସାଂସ୍କୃତିକ କାର୍ଯ୍ୟକ୍ରମ ହେବା, ସୁଜ୍ଞାନୀ ମହାପାତ୍ର ଆଏବେ 1 ତାରିଖ, ତାନୁ ଆଉ ଗୁଟେ ସେ ଯେନ୍ ପ୍ରଧାନ, ସେ ବି 1 ତାରିଖ ଆଏବେ। ଆର୍ 2 ତାରିଖ ସମସ୍ତଙ୍କର ପ୍ରିୟ ଆମର୍ ଉମା ବାବୁ ଆଏବେ, ସାମିଲ ହେବେ ସାଂସ୍କୃତିକ କାର୍ଯ୍ୟକ୍ରମ ଥି। ସମସ୍ତେ ଆସୁନ୍ ଜୋରଦାର, ଆମେ ସମସ୍ତେ ସାମିଲ ହେମା। କାଏଲ୍ କେହି ବାକି ନି ରହୁନ୍ ସମଲେଇ ମନ୍ଦିର ଆସବାର୍ ଥି। କାଏଁଯେ କି ଯେନ୍ ମା ଆମକେ ଖାଇ କାଜେ ଦଉଛେ, ଯାହାର ଛାତି ଥି ଆମେ ଚାଲୁଛୁଁ, ଯାହାର ଛାତି ନୁ ସରକାର କୁଇଲା ବାହାର କରିକରି ନଉଛେ, ରୟାଲ୍ଟି ପାଉଛେ ସରକାର, ଆର୍ ଯେ ରୟାଲ୍ଟି ନୁ ଆମର୍ ଅଧିକାରୀ ମାନେ ପଏସା ପାଉଛନ୍। ସମସ୍ତେ ମିଶିକିରି ସାମିଲ ହେବାର୍ କଥା। ଯେନ୍ ନେତା ମାନେ ବାହାଦୁରୀ ମାରୁଛନ୍, ମୁଇଁ ସୁନ୍ଦରଗଡ଼ ଲାଗି ଏନ୍ତା କରୁଛେଁ, ଦେଖମା କେନ୍ କେନ୍ ନେତା ପୁରୀ ଦର୍ଶନ ଥି ଭାଗୁଛନ୍, କେନ୍ କେନ୍ ନେତା ଆଉ କେନ୍ ଦର୍ଶନ କରୁଛନ୍, ସମୁଦ୍ର ଥି ଗାଧି କାଜେ ଯାଉଛନ୍, ଆଉ କେନ୍ ନେତା ସୁନ୍ଦରଗଡ଼ ପ୍ରତିଷ୍ଠା ଦିବସ ଥି ସାମିଲ ହଉଛନ୍। ସମସ୍ତଙ୍କେ ଅନୁରୋଧ ଦର୍ଶକ ବନ୍ଧୁ, ବହୁତ ମାତ୍ରାରେ ସାମିଲ ହଉନ୍। ଜିଲ୍ଲା ପ୍ରଶାସନର ଦାୟିତ୍ୱ ଆଏ ସମସ୍ତେ ସାମିଲ ହଉନ୍ କହିକିରି, କିନ୍ତୁ ପ୍ରଚାର ପ୍ରସାର ଟିକେ କମି ରହିଗଲା। ହାଇସ୍କୁଲ ଛକେ ବ୍ୟାନର ନିନ, ଆମର୍ ରଙ୍ଗାଡିପା ଆଡ଼େ ବ୍ୟାନର ଅଛେ କି ନି କେ ଜାନେ। ଯେନ୍ ପୋଷ୍ଟର ହେବାର୍ କଥା, ପୋଷ୍ଟର କେନ୍ସିନେ ଛପା ନି ଯାଇ, ଡାକବାଜି ଯନ୍ତ୍ର, ଏନାଉନ୍ସ ଗାଡ଼ି ବୁଲବାର୍ କଥା, ସେଟା ବି ବୁଲାବାର୍ ନି। କେ ଜାନେ କାଣା କାଣା ତାଙ୍କର ଡିସାଇଡ୍ କରଛନ୍, କାଏଁଯେ କି କମିଟି ତ ବନେଇନି, କାହାରି ସାଙ୍ଗେ ସେମାନେ କଥା ଲାଗିନି। ନିଜେ ନିଜେ ଆମେ ତ IAS officer, OAS officer, ଆମେ ଜାନିଛୁଁ, ଆମେ ଉଚ୍ଚ ଅଧିକାରୀ, ଆମେ ଜାନିଛୁଁ। ତୁମେ ଆଦିବାସୀ ଲୋକ୍ କାଣା ଜାନିଛ? ତୁମର୍ ମା'ର ଜନ୍ମଦିନ କେନ୍ତା ପାଲନ ହେବା ଆମେ ବତାମୁ। ଇଟା ହଉଛେ ତାଙ୍କର୍ ଆଇଡିଆ, ଇଟା ହଉଛେ ତାଙ୍କର୍ ଥିଙ୍କିଂ। ହେଥିର୍ ଲାଗି ସେମାନେ କାହାକେ ନି ପଚରେ। ନିଜେ ନିଜେ ସେମାନେ ତାଙ୍କର୍ ପଡ଼ିଆକେ ଯାଉଛନ୍, ନିଜେ ଡିସାଇଡ୍ କରୁଛନ୍ କେନ୍ତା ଷ୍ଟେଜ୍ ହେବା, କେନ୍ତା ହେବା। କି ଗଲା ବେଲେ କାହାକେ ଇନ ଡାକୁଁ, ପଚରଉଁ, ଆମେ କେନ୍ତା ତୁମେ ତୁମର୍ ମା'ର ଜନ୍ମଦିନ ମନେଇ କେ ଚାହୁଁଛ, ସେ ଜିନିଷ୍କେ ହୁଏତ ପ୍ରଶାସନ ପଚରେ କାଜେ ସବୁବେଲେ ଭୁଲି ଯିସି। କିନ୍ତୁ ଜିଲ୍ଲାପାଳକେ ଧନ୍ୟବାଦ ଦେଇ କାଜେ ପଡ଼ବା। ଜିଲ୍ଲାପାଳ କହୁଥିଲେ ଯେ ଗୁଟେ ୟୁନିକ୍ ଆଇଡେଣ୍ଟିଟି ଦେମା ଆମେ ସୁନ୍ଦରଗଡ଼କେ, ପ୍ରତିଷ୍ଠା ଦିବସକେ ଅଲଗା ପାଲନ କର୍ମା। ବଢ଼ିଆ ଆଏ, ଆଉ ଭଲ୍ ବି ଆଏ ଗୁଟେ ପ୍ରକାର। ପ୍ରତିଷ୍ଠା ଦିବସ ଅଲଗା ହେବାର କଥା, ତାର୍ ନିର୍ଦ୍ଦିଷ୍ଟ ମର୍ଯ୍ୟାଦା ଅଛେ। ମୁଇଁ ବି ସେଥି ହଁ କହୁଛେ, ସେଥିର୍ଲାଗି ମୁଇଁ ସାଧୁବାଦ ଦେବି ଜିଲ୍ଲା ପ୍ରଶାସନକେ। କିନ୍ତୁ ଗୁଟେ କଥା କହେବି ଯେ କମିଟି ଗରା ଫର୍ମେସନ୍ ହେବାର କଥା, କିନ୍ତୁ ସେ କମିଟି ବନାବାର୍ ଥି କାଁଜେ ଜିଲ୍ଲା ପ୍ରଶାସନ ପଛଘୁଞ୍ଚା ଦେଲା, ମୁଇଁ ତ ବୁଝି ନି ପାରବାର୍। ଆପଣ ବୁଝି ପାରୁଛନ୍ କେଁ? ପଛେ ବୁଝାବୁଝି ହେମା, ବରଷ ସାରା ପଡ଼ିଛେ ଦର୍ଶକ ବନ୍ଧୁ। କେନ୍ତା ଭଲ୍ ଖରାପ୍ କି କାଣା ହେବାର୍ କଥା ନି ହେଲା, ଆପଣମାନେ ମତେ କମେଣ୍ଟ ମାଧ୍ୟମରେ ଜନଉଥିବେ, ମୁଇଁ ସମସ୍ତଙ୍କର ସାମ୍ନାଥି ଆନିକରି ରଖ୍ବି। କାଏଲ୍ 79ତମ ଜିଲ୍ଲା ପ୍ରତିଷ୍ଠା ଦିବସ, ସୁନ୍ଦରଗଡ଼ ଦିବସ ଆଏ। 2 ଦିନ ମନାମା, 1 ତାରିଖ, 2 ତାରିଖ, ଦିନେ ଉଦ୍ଘାଟନ, ଦିନେ ଉଦଯାପନ। ସମଲେଇ ମନ୍ଦିରନୁ କାଏଲ୍ ରେଲି ବାହାରବା ଦର୍ଶକ ବନ୍ଧୁ। ରେଲିରେ ସାତଟା MLA, ଗୁଟେ MP, ସବୁ ପୌରପାଳିକାର ସଦସ୍ୟମାନେ, ଜିଲ୍ଲାବାସୀ, ସବୁ ଅଧିକାରୀ ବହୁତ ମାତ୍ରାରେ ସାମିଲ ହେବେ କହିକରି ମୋର୍ ଅନୁରୋଧ। ସବୁ ପଲିଟିକାଲ ପାର୍ଟିର ଚେଲା ଚାମୁଣ୍ଡା ନେତା, ପ୍ରଭାବଶାଳୀ ପୁଞ୍ଜିପତି ମାନେ ବି ଯେତ୍କି ଅଛନ୍, ଟ୍ରାନ୍ସପୋର୍ଟର ମାନେ ଅଛନ୍, ମାନେ ଯେତେ ବି ୟୁନିଅନ ଅଛନ୍, JJT ହଉ, STO ହଉ, ବିସ୍ଥାପିତ ହଉ, ଯେତେ ବି ଟ୍ରାନ୍ସପୋର୍ଟର ଅଛନ୍, ଜୟ ଦାମୋଦର ହଉ, ଶ୍ରୀ ଗଣେଶ ହଉ, ମାତାରାନୀ ହଉ, ଆଉ ଅନ୍ୟାନ୍ୟ ବହୁତ ଯେନ୍ଟା ମୁଇଁ ଜାନିଛେଁ କହିଦେଲି, ସମସ୍ତଙ୍କର ମାଲିକ୍ ମାନେ ବି ସାମିଲ ହେବେ କହିକିରି ଆଶା। କାରଣ ସୁନ୍ଦରଗଡ଼ ଆପଣ କମଉଛନ୍, ଖାଉଛନ୍, ହେତ୍କି ତ କରିପାରବେ ନା ମା ମାଏଟ୍କେ ଦୁଇ ଦିନ, ମା ମାଏଟ୍ର ସମ୍ମାନାର୍ଥେ ଆପଣ ଉପସ୍ଥିତ ରହେବେ ନା? ଏତ୍କି ତ କରବେ କି ଇଟା ଆଦିବାସୀ ଜିଲ୍ଲା, ଇନେ ଯେନ୍ତା କରଲେ ବି କେହି ନି ଜାନତ୍ ଭାବୁଛନ୍। ଯାହା ଆପଣଙ୍କର ଥିଙ୍କିଂ, ଫିର୍ ବି ଅନୁରୋଧ, ଆପଣମାନେ ସମସ୍ତେ ଆସୁନ୍, କାଏଲ୍ ମିଶିକିରି ମାନେ ଆମେ ପ୍ରତିଷ୍ଠା ଦିବସ ମନାମା। ଆଉ ପାଶ୍ଚାତ୍ୟ ଢାଞ୍ଚାରେ ଭାଗି ନି ଦେବେ, ହ୍ୟାପି ନ୍ୟୁ ଇୟର୍ ନି ମନଉଥିବେ, ଆଉ ସକାଲୁ ନିଜ ନିଜର ଅଫିସ୍ ଥି ହାତ୍ ନି ମିଲଉଥିବେ। କାଏଲ୍ ଦେଖବି କେନ୍ଟା ଜରୁରୀ ଆଏ। ହ୍ୟାପି ନ୍ୟୁ ଇୟର୍ କହିକିରି ନିଜର ଅଫିସ୍ ଥି ଫୁଲତୋଡ଼ା ଛିନବ ସରକାରୀ ଲୋକ୍, କି ଆପଣଙ୍କର ଯେନ୍ତା ମୁଖ୍ୟମନ୍ତ୍ରୀ ଶାସକ ମୁଖିଆ କହେଲେନ, କେହି ମତେ ଆସିକିରି ଫୁଲତୋଡ଼ା ନି ଦେବ, ନ୍ୟୁ ଇୟର୍ ୱିଶ୍ ନି କରବ କହିକିରି। ହେନ୍ତା ଜିଲ୍ଲା ପ୍ରଶାସନ ବି ହେନ୍ତା କହେବା କି ହ୍ୟାପି ନ୍ୟୁ ଇୟର୍ ମନାବା କି ଆମର୍ ସାଙ୍ଗେ ରହେବା? ନିଶ୍ଚିତ ଭାବରେ କାଏଲ୍ ଦେଖେ ଯେ ବାକି ରହେବା। ଆଗରୁ ଅନୁରୋଧ କରିଥିଲି ମୁଖ୍ୟମନ୍ତ୍ରୀ ଶ୍ରୀ ମୋହନ ମାଝୀକେ ଆମର ଜିଲ୍ଲା ପ୍ରତିଷ୍ଠା ଦିବସ ଥି ଅତିଥି ରୂପେ ସାମିଲ ହୁଅନ୍ତ କହିକିରି। ବିଜେପି ବାଲାକେ ବି କହିଥିଲି, ଫୋନ୍ କରଲି, ତାଙ୍କର ସଭାପତି ନି ଉଠାଲେ, ସେଟା ଦୁସରା କଥା। କିନ୍ତୁ ଜିଲ୍ଲାପାଳ, ଜିଲ୍ଲା ପ୍ରଶାସନ ଅନୁରୋଧ କରିଛେ କି ନି ମୁଖ୍ୟମନ୍ତ୍ରୀକେ ଭଗବାନ ଜାନେ। କିନ୍ତୁ ମୁଇଁ ଟ୍ୱିଟ୍ ବି କରିଥିଲି, ଟ୍ୱିଟ୍ ଆଜକାଲି ସମସ୍ତେ ଦେଖୁଛନ୍। କାଏଲ୍ ଇଟା ବି ଜୁଗିଥିମା, ଭାଏଲ୍ ମୁଖ୍ୟମନ୍ତ୍ରୀ ଆଏବେ, ଆମର୍ ମା ମାଏଟ୍କେ ସମ୍ମାନ ଦେବେ କି ଆସବେ ନି ଆସବେ, ଦେଖମା, ପରବର୍ତ୍ତୀ ସମୟ ଥି କଥା ହେମା। ମୁଇଁ ଡାକିଛେଁ, ସମସ୍ତଙ୍କର ସାମ୍ନା ଥି କହିଦେଇଛେଁ ବାଏ ଟ୍ୱିଟର, ଜିଲ୍ଲା ପ୍ରଶାସନକେ ବି ଜନେଇ ଦେଇଛେଁ, ସିଏମ୍କେ ଡାକିଛୁଁ କହିକିରି। କାଏଲ୍ ଆଏବେ କି ନି ଜୁଗମା, ନି ଆସଲେ ବି ଆମେ ମନାମା ଆମର୍ ସୁନ୍ଦରଗଡ଼ ପ୍ରତିଷ୍ଠା ଦିବସ। ଜୟ ମା ଶିଖରବାସିନୀ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଇ ଭିଡ଼ିଓର ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣ ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆମର ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରେକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।